ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଦେଖୁନ୍ ଏଟା। ଦେଖୁନ୍, ଆମେ ଯାଉଛୁ ପାଟଣାଗଡ଼। ଚାଲୁନ୍, କାଣା କାଣା କରମୁ ଯେ ଆମେ, ଆପଣମାନେ ଲାଷ୍ଟ ତକ୍ ଭିଡ଼ିଓକେ ଦେଖୁନ୍। ଠିକ୍ ଅଛେ ଫ୍ରେଣ୍ଡସ୍। ତ ଏଟା ଆମେ ଦେଖୁନ୍ ପଲେଇ ଆସ୍ନୁ ପାଟଣାଗଡ଼, ଆଉ ପାଟଣାଗଡ଼କେ କେନ୍ ଯାଉଛୁଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଯୋଡ଼ି ରୁହନ୍ ତ ଜାନିପାରବେ। ତ ଦେଖୁନ୍, ଆମେ ଗଲା ବେଲେ କିନି ପୁରା ଖାଲି ଖାଲି ଲାଗୁଥିଲା ଯେ ଆମେ କାଣା କହୁଥିନୁ, ଏତେ ଜନ୍ମାଷ୍ଟମୀ ଦୁକାନ ଖୁଲା ଅଛି କେନ୍ତା ବୋଲିକରି ଭାବୁଥିନୁ। ତ ନିକେ ଆମେ ଗଲୁ କେତେ, 3 ବଜେ, ତ ସେଥିର୍ଲାଗି ଖାଲି ଖାଲି ଲାଗୁଥିଲା। ତ ଏଟା ଦେଖୁନ୍, ଆମେ ମୋର୍ ଲାଗି ଡ୍ରେସ୍ କପଡ଼ା ଆଉ ଡ୍ରେସ୍ ଆନବାର୍ ଲାଗି ତ ଆମେ ହେଥିର୍ଲାଗି ଯାଇଛୁଁ। ତ ଏଟା ଦେଖୁନ୍, ଆମେ ଭିତରକେ ଯାଉଛୁଁ। ତ ମୁଇଁ ଭାବଲି ଆପଣମାନକେ ବି ଟିକେ ସେୟାର କରିଦେସି ବୋଲିକରି ଭାବଲି। ତ ଦେଖୁନ୍, ଆମେ ଭିତରକେ ଏଟା ଯାଉଛୁଁ। ତ କିନି ଏଟା ଆପଣମାନକେ ଦେଖେଇଦେସି ବଇନି କହେନି। ତ ନିକେ ଏଠାନେ କିନି ସମ୍ବଲପୁରୀ କପଡ଼ା ମାନେ ବି ଥିଲା। ଆଉ ସମ୍ବଲପୁରୀର ଦେଖୁନ୍, ଆମେ କପଡ଼ା ଦୁକାନକେ ବାହାରି ଆସ୍ନୁ, ଆଉ କାଣା କାଣା ନମୁ ଯେ ଆପଣମାନେ ଦେଖୁନ୍। ତ ଆପଣମାନକେ ବି ଟିକେ ଦେଖେଇଦେସି ସବୁଆଡ଼େ ଟିକେ। ତ ନିକେ ଏଟା ଦେଖୁନ୍, ରେଡିମେଡ୍ ସମ୍ବଲପୁରୀ କପଡ଼ା ବି ଅଛେ, ଆଉ ରେଡିମେଡ୍ ସିଲା ହେଲା ଡ୍ରେସ୍ ବି ଅଛେ। ଦେଖୁନ୍ ଉପର ଥାକରେ ତ ବହୁତ ବଢ଼ିଆ ବଢ଼ିଆଟା ଥିଲା, ହେଲେ କାଁ କର୍ମା, ମତେ କିନି ସବୁ ପୁରା ବହୁତ ବଡ଼ ହେଇଗଲା। ତ ଡିଆଡ଼ିର ଏଟା ଦେଖୁନ୍, କେତେ ବଡ଼ ଦୁକାନ ଏ। ଏଠାନ୍‌କେ ଆମେ ଗଲେ ଯାଏସୁଁ, ପାଟଣାଗଡ଼କେ କିନି ଗଲେ ତ କିନି କେଲ୍ କିନି ଏଠାନେ ଆଘୁ ସିଲେକ୍ଟ କରିଦେନୁ ତେଲ୍, ଆଉ ଅଲଗା ଅଲଗା ଦୁକାନ ମାନେ ଗନୁ କିନି ସେନ ଆଉ ଭଲଟା ଥିବା କାଏଁ ତାରୁ ବୋଲିକରି କହେନୁ, ତ ସେନ କିନି ନି ମିଲଲା, ଗୁଟେ ବି ନି ମିଲଲା। ତ ସେନର୍ ଭିଡ଼ିଓ ମାନେ ଆପଣମାନକେ ନି ଦେଇନ ମୁଇଁ, ନି ହେଲେ ବି ପାଞ୍ଚ ଛଅଟା ଦୁକାନ ଗନୁ। ତ ସେନୁ ଭାଗି ଆସ୍ନୁ, ଫିର୍ ଇ ଦୁକାନକେ ଆସ୍ନୁ। ତ କିନି ଏଟା କେତେଟା ଡ୍ରେସ୍ ବାଛଲା ବାଛଲା ଆଉ କିନି ବାଛି ସାରଲା ପରେ କିନି ଗୁଟେ ପସନ୍ଦ ଲାଗଲା ତ ସେଟାକେ ଆମେ ଧରିକରି ଆସ୍ଲୁ। ଦେଖୁନ୍, ଆପଣମାନକେ ଏଟା ସବୁଆଡ଼େ ଦେଖେଇଦେସି। ଅନିକା ଯେତେ ବି ଡ୍ରେସ୍ ମୁଇଁ ଦେଖଲି, ମତେ ଟିକେ ବି ପସନ୍ଦ ନାଇଁ ଲାଗଲା। ଆଉ ଡ୍ରେସ୍ ଯେନ୍ଟା ବି ହେଭି ରେଟ୍ ଅଛି, ସେ ଡ୍ରେସ୍ ଟିକେ ହେଲେ ଭଲ୍ ଦିସ୍ତା। ପୁରା 1400, 1500 ଥିଲା, ହେଲେ କିନି ଗୁଟେ ବି ପସନ୍ଦ। ଦେଖୁନ୍, ଏଟା ମୁଇଁ ଦେଖେଇ ମଗୁଛେଁ, ମୋର୍ ଲାଗି ଦେଖ ଡ୍ରେସ୍ ମାନେ କେନ୍ତା ଦିଶୁଛେ, ଆପଣମାନେ କମେଣ୍ଟ କରିକି କହେବେ। ତ ଏଇଟା ମୋବାଇଲ ଦୁକାନ ପଲେଇ ଆସ୍ନୁ ଆମେ। ତ କିନି ମୋବାଇଲ ଦୁକାନରେ ଏଇଟା କଭରଟେ ଲଗାବାର ଥିଲା, ତ ସେଥିର୍ଲାଗି ଆମେ ଏଇଟା ଆସିଛୁଁ। ତ ମୁଇଁ ବି ଆପଣମାନକେ ଦେଖେଇଦେସି ବୋଇଲେ ଭାବନି। ତ କଭର ସେନ ନି ମିଲଲା ମୋରଟା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ।